ନୂଆପଡ଼ା ଖଡ଼ିଆଲନେ ବ୍ରିଟିଶ ସମିଆ ରୂପା ଟଙ୍କା ଲାଗି ଜୁଆନକୁ କିଡନାପ ଅଭିଯୋଗ। ଅପହର୍ତ୍ତାଙ୍କୁ ଉଦ୍ଧାର କରବାର ସାଙ୍ଗେ ଚାର ଜଣକୁ ଆରେଷ୍ଟ କଲା ପୁଲିସ। ଛାଡ଼ିଦେବାର ଲାଗି ଲକ୍ଷେ ଟଙ୍କା ମାଗୁଥିଲେ ଅଭିଯୁକ୍ତ। ବରଗଡ଼େ ଡାଲୋ ଧାନ ଲାଗି ଫେର୍ ସାର ଅଭାବ। ଜଲଦି ସାର ଯୁଗାବାର ଦାବିନେ ଜିଲ୍ଲା କୃଷି ଅଫିସ ଘେରଲେ ଶହ ଶହ ଚାଷୀ। କୃଷି ଅଧିକାରୀଙ୍କର କଥା ଦେଲା ଉତାରୁ 3 ଘଣ୍ଟା ପରେ ହଟିଲେ ଚାଷୀ। ପଞ୍ଚାୟତ ଭୋଟ ପ୍ରଚାର କଟକଣାନେ ଢିଲ କଲେ ରାଜ୍ୟ ନିର୍ବାଚନ କମିଶନ। 300 ଲୋକକୁ ନେଇ କରିହେବା ନିର୍ବାଚନୀ ସଭା, 20 ଜଣକୁ ନେଇ ଘରକେ ଘର କ୍ୟାମ୍ପେନିଂ। କରୋନା ସଂକ୍ରମଣ କମଲା ଉତାରୁ ନିଷ୍ପତ୍ତି, ବାଇକ୍ ରାଲି, ପଦଯାତ୍ରା ମନା। ପଞ୍ଚାୟତ ନିର୍ବାଚନ ଲାଗି ଜମୁଛେ ପ୍ରଚାର, ହେଲେ ଗଣତାନ୍ତ୍ରିକ ପ୍ରକ୍ରିୟାନେ ସାମିଲ ହେଇ ନାଇଁ ପାରନ୍ ବଲାଙ୍ଗୀର ଜିଲ୍ଲାର ଛଅଟା ବ୍ଲକର ଲାଖ ଲାଖ ଦାଦନ। ସିଆଡ଼େ ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ଗୁଠିପଦର ଗାଁନେ ନିର୍ବାଚନ ଲଢ଼ବା ଲାଗି ପ୍ରାର୍ଥୀଙ୍କୁ ଟଙ୍କା ଦେଲେ ଭୋଟର। କରୋନା ସଂକ୍ରମଣ କମଲା ଉତାରୁ ଖୁଲ୍ଲା ସ୍କୁଲ। ଆଏଜ୍ ଠାନୁ ମୂଲ ହେଲା 8ନୁ 12 କ୍ଲାସ ତକ୍ କ୍ଲାସରୁମ୍ ପାଠ ପଢ଼ା। 8 କ୍ଲାସ ଲାଗି ସକାଲର 10ନୁ ଦିନର 1 ବଜେ ତକ୍ ଆର୍ 9ନୁ 12 କ୍ଲାସ ଲାଗି 10ନୁ ବେଲବୁଡ଼ା 4 ବଜେ ତକ୍ ପାଠ ପଢ଼ା। ଆର୍ ଲତା ମଙ୍ଗେଶକରକୁ ଶ୍ରଦ୍ଧାଞ୍ଜଳି, ସ୍ୟାଣ୍ଡ ଆନିମେସନରେ ଶ୍ରଦ୍ଧାଞ୍ଜଳି ଦେଲେ ବାଲୁକା ଶିଳ୍ପୀ। ବଲାଙ୍ଗୀର ବାଲୁକା ଶିଳ୍ପୀ ଓମ୍ ପ୍ରକାଶଙ୍କର ସ୍ୟାଣ୍ଡ ଆନିମେସନ। लेकिन जो गति, जो व्यापकता, विशालता, विविधता, उसने उसमें स्थान पाया, उसके कारण आज गरीब का घर भी लाखों से भी ज्यादा कीमत का बन रहा है। और एक प्रकार से जो भी पक्का घर पाता है, वो गरीब आज लखपति की श्रेणी में भी आ जाता है। कौन हिंदुस्तानी होगा जिसको इस बात को सुनकर के गर्व न हो कि आज देश के गरीब से गरीब के घर में शौचालय बना है? आज खुले में शौच से देश के गांव भी मुक्त हुए हैं। कौन खुश नहीं है? कौन खुश नहीं है? तरीका ठीक नहीं है। हो गया? नहीं, प्लीज। अरे, मैं बैठने के लिए तैयार हूँ। आप बोलिए। नहीं, नहीं, प्लीज, अजेंद्र जी। आपको धन्यवाद करके शुरू करूँ? बहुत बहुत धन्यवाद। आपका प्यार अजरा अमर रहे। Please, please, please. आजादी के इतने सालों के बाद गरीब के घर में भी जब रोशनी होती है, तो उसकी खुशियां देश की खुशियों को ताकत देती हैं। चूल्हे के धुएं से जलती हुई आंखों के साथ काम करने वाली माँ को, गरीब माँ को, और जिस देश में घर में गैस कनेक्शन हो, ये स्टेटस सिंबल बन चुका था, उस देश में गरीब के घर में गैस का कनेक्शन हो, धुएं वाले चूल्हे से मुक्ति हो, तो उसका आनंद कुछ और ही होता है। हमारी माताएं, बहनें, उनका पूरा प्लीज। शक्ति। प्लीज दादा, प्लीज बैठिए। आपको मैंने पर्याप्त मौका दिया, तरीका ठीक नहीं है। दादा, नहीं, दादा को बीच बीच में मौका देना चाहिए, क्योंकि दादा उम्र के इस पड़ाव में भी बचपना का मजा लेते रहते हैं। आज गरीब का बैंक में अपना खाता हो, आज बैंक गए बिना गरीब भी अपने टेलीफोन से बैंक के खाते का उपयोग करता हो, सरकार के द्वारा दिए गई राशि सीधी डायरेक्ट बेनिफिट ट्रांसफर के तहत उसके खाते में पहुंचती हो। ये सब अगर आप जमीन से जुड़े हुए होते, अगर आप जनता के बीच में रहते होते, तो जरूर ये चीजें नजर आती, दिखाई देता। लेकिन दुर्भाग्य ये है कि आप में से बहुत लोग ऐसे हैं जिनके सुई कांटा 2014 में अटका हुआ है और उससे वो बाहर ही निकल नहीं पाते हैं। और उसका नतीजा भी आपको भुगतना पड़ा है। आपने जो अपने आप को एक ऐसी मानसिक अवस्था में बांध के रखा है, देश की जनता आपको पहचान गई है। कुछ लोग पहले पहचान गए, कुछ लोग देर से पहचान गए और कुछ लोग आने वाले समय में पहचानने वाले हैं। अब देखिए आप, जब इतना सारा लंबा उपदेश देते हैं, तब भूल जाते हैं 50 साल तक कभी आपने भी देश में यहाँ बैठने का सौभाग्य प्राप्त किया था। और क्या कारण है कि आप सोच नहीं पाते? अब आप देखिए, नागालैंड के लोगों ने आखिरी बार 1998 में कांग्रेस के लिए वोट किया था, करीब 24 साल हो गए। ओडिशा ने 1995 में आपके लिए वोट किया था, सिर्फ 27 साल हो गए, आपको वहां एंट्री नहीं मिली। गोवा में 1994 में पूर्ण बहुमत के साथ आप जीते थे, 28 साल हो गए, गोवा ने आपको स्वीकार नहीं किया। पिछली बार 88 में त्रिपुरा में वहां की जनता ने वोट दिया था, करीब 34 साल पहले त्रिपुरा में। कांग्रेस का हाल है यूपी, बिहार और गुजरात। आखिर में 1985 में, 1985 में, करीब 37 साल पहले आपके लिए वोट किया था। पिछली बार पश्चिम बंगाल में वहां के लोगों ने 1972 में, करीब 50 साल पहले आपको पसंद किया था। तमिलनाडु के लोगों ने प्लीज, प्लीज। तमिलनाडु, मैं इसके लिए सहमत हूं। आप कागज लेके बाद में बोल लेना। अगर आप उस मर्यादा का पालन करते और इस जगह का उपयोग न करते, और बड़ा दुर्भाग्य है देश का कि सदन जैसी पवित्र जगह देश के लिए काम आनी चाहिए, उसको दल के लिए काम में लेने का जो प्रयास हो रहा है और उसके कारण जवाब देना हमारी मजबूरी बन जाती है, जवाब देना हमारी मजबूरी बन जाती है। नहीं, बैठिए। माननीय अध्यक्ष जी, माननीय अध्यक्ष जी, तमिलनाडु आखिर में 1962 में, यानी करीब 60 साल पहले आपको मौका मिला था। तेलंगाना बनाने का श्रेय लेते हैं, लेकिन तेलंगाना बनने के बाद भी वहां की जनता ने आपको स्वीकार नहीं किया। झारखंड का जन्म हुआ, 20 साल हो गए, पूर्ण रूप से कांग्रेस को स्वीकारते नहीं है, पिछले दरवाजे से वो घुसने का प्रयास करते हैं। माननीय अध्यक्ष जी, सवाल चुनाव नतीजों का नहीं है, सवाल उन लोगों की नीयत का है, उनकी नेक दिली का है कि इतने बड़े लोकतंत्र में इतने साल तक शासन में रहने के बाद देश की जनता हमेशा हमेशा के लिए उनको क्यों नकार रही है। और जहां भी ठीक से लोगों ने राह पकड़ ली, दोबारा आपको प्रवेश करने नहीं दिया है। इतना सारा होने के बावजूद भी हम तो एक चुनाव हार जाए ना, महीनों तक न जाने इकोसिस्टम क्या क्या करती है। इतना सारा पराजय होने के बावजूद भी न आपका अहंकार जाता है, न आपकी इकोसिस्टम आपके अहंकार को जाने देती है। चुप रहिए। इस बार अभिरंजन जी बहुत सारे शेर सुना रहे थे। चलिए, मौका मैं भी ले लूं। और जब अहंकार की बात मैं कर रहा हूं, तब तो मुझे कहना ही पड़ेगा, वो जब दिन को रात कहें, तो तुरंत मान जाओ। वो जब दिन को रात कहें, तो तुरंत मान जाओ। नहीं मानोगे, तो वो दिन में नकाब ओढ़ लेंगे। जरूरत हुई, जरूरत हुई। प्लीज। आप जरूरत हुई तो हकीकत को थोड़ा बहुत मरोड़ लेंगे। वो मगरूर है, खुद की समझ पर बेइंतहा। उन्हें आईना मत दिखाओ, इन्हें आईना मत दिखाओ, वो आईने को भी तोड़ देंगे। Please, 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 please. आदरणीय अध्यक्ष जी, आजादी का अमृत महोत्सव, आजादी के 75 वर्ष में आज देश आजादी का अमृत महोत्सव मना रहा है और देश अमृत काल में प्रवेश कर रहा है। आजादी की इस लड़ाई में जिन जिन लोगों ने योगदान किया, वो किसी दल के थे या नहीं थे, इन सब से परे उठ करके देश के लिए जीने मरने वाले लोग, देश के लिए जवानी खपाने वाले लोग, ये हर किसी को स्मरण करने का, पुण्य स्मरण करने का अवसर है और उनके सपनों को याद करते हुए कुछ संकल्प लेने का अवसर है। आदरणीय अध्यक्ष जी, हम सब संस्कार से, स्वभाव से, व्यवस्था से लोकतंत्र के प्रतिबद्ध लोग हैं और आज से नहीं, सदियों से हैं। ଆପଣମାନେ ଶୁଣୁଥିଲେ ଲୋକସଭାରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କ ବକ୍ତବ୍ୟ। ରାଷ୍ଟ୍ରପତିଙ୍କୁ ଧନ୍ୟବାଦ ପ୍ରସ୍ତାବ ଅବସରରେ ପ୍ରଧାନମନ୍ତ୍ରୀଙ୍କ ମନ୍ତବ୍ୟ ଆପଣମାନେ ଶୁଣୁଥିଲେ। ଦେଶକୁ ଉତ୍ତୁଙ୍ଗ ଶିଖରରେ ପହଞ୍ଚାଇବାକୁ ଆମେ ସଂକଳ୍ପବଦ୍ଧ ଏବଂ ଦେଶ ପୁରା ମଜବୁତି ସହ ଆଗକୁ ବଢ଼ି ଚାଲିଛି ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍ତି। ବିଭିନ୍ନ ଯୋଜନାରେ କିଭଳି ଦେଶ ସଫଳ ହୋଇପାରୁଛି, ଆଗକୁ ମଜବୁତିରେ ଆଗକୁ ବଢ଼ୁଛି, ସେ ନେଇ ସର୍ବଶେଷ ନିଜର ବକ୍ତବ୍ୟ ରଖୁଛନ୍ତି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ବ୍ରିଟିଶ ଅମଲର ରୂପା ଟଙ୍କା କାରବାରକେ ନେଇକରି ଯୁଆନକୁ କିଡନାପ ଛାଡ଼ିଦେବାର ବଦଲେ ଲକ୍ଷେ ଟଙ୍କା ମାଗଲେ କିଡନାପର। ସ୍ୱତନ୍ତ୍ର ଅପରେସନ କରି ପୁଲିସ ଅପହର୍ତ୍ତାଙ୍କୁ ଉଦ୍ଧାର କରବାର ସାଙ୍ଗେ ଚାର ଅପହରଣକାରୀଙ୍କୁ ଗିରଫ କରିଛେ। ଘଟଣା ଘଟିଛେ ନୂଆପଡ଼ା ଜିଲ୍ଲା ଖଡ଼ିଆଲ ଥାନା ଅଞ୍ଚଳନେ। ନୂଆପଡ଼ା ଏଏସପି ଆଏଜ୍ ପ୍ରେସମିଟ୍‌ନେ ଦେଇଥିବାର ସୂଚନା ହିସାବେ ଜୁନାଗଡ଼ ଥାନା ଅଞ୍ଚଳର ସୋମନାଥ ନିଆଲ ନିଜର ସାଙ୍ଗ ଅଶ୍ୱିନୀ ନିଆଲକର ସାଙ୍ଗେ ମିଶିକରି ରୂପା ଟଙ୍କା କାରବାର କରୁଥିଲେ। 1885 ମସିହାର କୁଇନ୍ ଭିକ୍ଟୋରିଆଙ୍କର ଫଟୋ ଥିବାର ଗୁଟେ ରୂପା ଟଙ୍କା ଲାଗି ବଲାଙ୍ଗୀର ଖପ୍ରାଖୋଲ ଅଞ୍ଚଳର ତିନ୍ ଜଣ ଯୁଆନକର ସାଙ୍ଗେ ଖଡ଼ିଆଲନେ ସେମାନଙ୍କର ଡିଲ୍ ହେଇଥିଲା। ଇ ସମିଆନେ ସେମାନଙ୍କର ଭିତରୁ ଝନେ ରୂପା ଟଙ୍କା ନେଇକରି ଫେରାର ହେଇଯାଇଥିଲା, ଯାହାର ଲାଗି ରୂପା ଟଙ୍କା ଆନିଥିବାର ଲୋକମାନେ ଡିଲ୍ ବେଲକେ ସେନେ ଥିବାର ଅଶ୍ୱିନୀ ନିଆଲକୁ କିଡନାପ କରି ନେଇଥିଲେ ଆର୍ ତାଙ୍କୁ ଛାଡ଼ି ଦେବାର ଲାଗି ଲକ୍ଷେ ଟଙ୍କା ମାଗିଥିଲେ। ନାଇଁ ଦେଲେ ମାରି ଦେବାର୍‌କେ ଧମକ ଦେଇଥିଲେ। ଇନେଇକରି ସୋମନାଥ ଖଡ଼ିଆଲ ଥାନାନେ ଅଭିଯୋଗ କରଲା ଉତାରୁ ପୁଲିସ ମୂଲ କରିଥିଲା ସ୍ପେଶାଲ ଅପରେସନ। ଆର୍ ଅପହୃତ ଅଶ୍ୱିନୀ ନିଆଲକୁ ଉଦ୍ଧାର କରବାର ସାଙ୍ଗେ ଚାର ଅଭିଯୁକ୍ତଙ୍କୁ ଗିରଫ କରିଥିଲା। ତେବେ ସେମାନଙ୍କର ନୁ ଜନେ ସହଯୋଗୀ ଫେରାର ହେଇଯାଇଥିବାର ଜଣାପଡ଼ିଛେ। ପୁଲିସ ଘଟଣାନେ ରୂପା ଟଙ୍କା ଆର୍ ଗୁଟେ କାର ଜବତ କରିଛେ। ସେମାନେ ବିକିଲା ବେଳକୁ ଏଇ ଅଶ୍ୱିନୀ ନିଆଲ ତାକୁ ଦେଖୁଥିଲା। ଦେଖିଲା ବେଳକୁ ରିତିକ ତାଣ୍ଡି ତାକୁ ଛଡ଼େଇକି ଜବରଦସ୍ତି ନେଇକି ପଳେଇଲା। ପଳେଇବାରୁ ସେମାନେ ରାଗରେ ଇଏ ଯେଉଁ ଭୁଲ କଟା ଏବଂ ତାଙ୍କ ସହିତ ଯେଉଁ ରାଜେଶ ସୁନା ଏବଂ ଆଉ ଦୁଇ ଜଣ ଯେଉଁ ଆସିଥିଲେ ସାମନ୍ତ ଛତର ଏବଂ ଯୁଗଳ ଛତର, ଏମାନେ ଚାରି ଜଣ ଜବରଦସ୍ତି ଅଶ୍ୱିନୀ ନିଆଲକୁ ନେଇ କିଡ଼ନାପ୍ କରିକି ନେଇଗଲେ ତାକୁ ମର୍ଡ଼ର କରିବା ପାଇଁ। ସେମାନେ ଧମକ ଦେଲେ ଯେ ଲକ୍ଷେ ଟଙ୍କା କିମ୍ବା ଯଦି ରୂପା କଏନ୍ଟା ତାଙ୍କୁ ନ ଫେରାଇବେ, ତେବେ ତାକୁ ମର୍ଡ଼ର କରିଦେବେ ବୋଲିକି। ଏଇଟାକୁ ରେଡ଼୍ କରି ବିଭିନ୍ନ ଜାଗାରୁ ଆମେ ସେ ଭିକ୍ଟିମ୍ ଯିଏ ଅଛି ଆପଣଙ୍କର ଅଶ୍ୱିନୀ ନିଆଲ, ତାକୁ ରେସ୍କ୍ୟୁ କଲୁ। ରେସ୍କ୍ୟୁ କଲା ପରେ ଗତକାଲି ଆମେ ତିନି ଜଣ ଏକ୍ୟୁଜ୍, ତିନି ଜଣଙ୍କୁ ଆରେଷ୍ଟ ମଧ୍ୟ କରିଛୁ ଏବଂ ତା ସହିତ ତାଙ୍କ ପାଖରେ ଯେଉଁ ଆର୍ଟିକା କାର୍ ଯେଉଁ ଥିଲା, ସେ ଆର୍ଟିକା କାର୍କୁ ମଧ୍ୟ ଜବତ କରିଛୁ। ଏବଂ ପରେ ଏଇ ଯେଉଁ ରିତିକ ଆପଣ ବା ରୋହନ ରିହାନ ବାଗ ଯେଉଁ ଅଛି, ଯିଏକି ମାନେ ରୂପା କଏନ୍ଟା ନେଇକି ପଳେଇଥିଲା, ତାକୁ ଆମେ ଧରିଛୁ ଏବଂ ତାଠାରୁ ମଧ୍ୟ ରୂପା କଏନ୍ଟା ଜବତ କରିଛୁ। ସାର୍ ଲାଗି ଫେର୍ ଆନ୍ଦୋଳନକେ ଉତରିଲେ ବରଗଡ଼ର ଚାଷୀ। ବାର ବାର ଦାବି ଉତାରୁ ଭିଲ୍ ସାର୍ ନାଇଁ ଦେବାର୍ନୁ ଆଜ୍ ମୁଖ୍ୟ ଜିଲ୍ଲା କୃଷି ଅଧିକାରୀଙ୍କର ଅଫିସକେ ଘେରାଉ କରବାର ସାଙ୍ଗେ ଧାରଣା ଦେଇଛନ୍ ଶହ ଶହ ଚାଷୀ। ଏନ୍ତା କି ସେମାନେ ଅଫିସନେ 3 ଘଣ୍ଟା ଧରି ଧାରଣା ଦେଇଥିଲେ। ତେବେ ମୁଖ୍ୟ ଜିଲ୍ଲା କୃଷି ଅଧିକାରୀ କଥା ଦେଲା ଉତାରୁ ଧାରଣାନୁ ଉଠିଥିଲେ ସଭେ। ସିଆଡ଼େ ମୁଖ୍ୟ ଜିଲ୍ଲା କୃଷି ଅଧିକାରୀ କହିଛନ୍, ରେଲ୍ ଥି ସମ୍ବଲପୁରକେ ସାର୍ ଆସିଯାଇଛେ, ବଡ଼ା ଜଲଦି ଜିଲ୍ଲାନେ ସରକାରୀ ଦାମ ଥି ସାର୍ ମିଲିଯିବା। ନିର୍ବାଚନ ପ୍ରଚାର ବେଲେ ବିରୋଧର ସାମନା କଲେ ପାଟଣାଗଡ଼ ଏମଏଲଏ ସରୋଜ ମେହେର। ବେଲପଡ଼ା ବ୍ଲକ କନ୍ଧେନଝୁଲା ପଞ୍ଚାୟତନେ ହିନସ୍ତା ହେଇଛନ୍ ବିଧାୟକ। ଦଳୀୟ ପ୍ରାର୍ଥୀଙ୍କ ଲାଗି ପ୍ରଚାର କରୁଥିଲା ବେଲକେ ଲୋକମାନେ ଏମଏଲଏଙ୍କୁ ଛେକଲେ। ଏତ୍କି ଦିନ ତକ୍ କାଁ ହେଲା ଯେ ମୌଲିକ ସୁବିଧା ମିଲବାର ନାଇଁ ବୋଲିକରି ପ୍ରଶ୍ନ କରିଥିଲେ ସ୍ଥାନୀୟ ଲୋକ। ତେବେ ଲୁକ୍କୁ ବୁଝାସୁଝା କରିଥିଲେ ଏମଏଲଏ। ଏମଏଲଏଙ୍କୁ ଲୁକେ ଘେରିଥିବାର ଭିଡିଓ ସୋସିଆଲ ମିଡିଆନେ ଭାଇରାଲ ହେଇଛେ। ମୁଇଁ ତ ନାଇଁ ଜାନି ସେଟା, ନାଇଁ ଜାନି ମୁଇଁ, ନଲେଜ୍ ନାଇଁ ନା। ଆପଣ ସେନେ ଥିଲେ? ନାଇଁ, ନାଇଁ। ଆପଣ ଦେଖାବେ, ମୁଇଁ ଦେଖିଲେ ତାର ଉପରେ କହିପାରମି, ଯଦି କାଣା ଅଛି ବେଲେ। କିନ୍ତୁ ମୋର୍ ନଜରରେ ନାଇଁ ନ ସେଟା। ଆପଣ ଉପସ୍ଥିତ ଥିଲେ ସେନେ, ମାନେ ଭିଡିଓରେ କିଛି ପ୍ରଶ୍ନ? ନାଇଁ, ନାଇଁ, ନାଇଁ ଜାନି ମୁଇଁ। ଆର୍ ଦିନାଦୁ ଗଲେ ପଞ୍ଚାୟତ ନିର୍ବାଚନ, ଗାଁ ଗାଁନେ ଜମୁଛେ ନିର୍ବାଚନୀ ପ୍ରଚାର। ହେଲେ ଇ ଗଣତାନ୍ତ୍ରିକ ପ୍ରକ୍ରିୟାନେ ସାମିଲ ହେଇ ନାଇଁ ପାରନ୍ ଦାନା ଲାଗି ଦାଦନ ଯାଇଥିବାର ବଲାଙ୍ଗୀର ଜିଲ୍ଲାର ଲାଖ ଲାଖ ଭୋଟର। ଇଥର ନାଇଁ ସେ ଫ୍ରି ଇଲେକ୍ସନ ଥି ଏନ୍ତା ଭୋଟ ଦେବାନୁ ବାଦ୍ ପଡ଼ସନ୍ ଇମାନେ। ହେଲେ କଥା ଦେଇକରି ଇଲେକ୍ସନ ଥି ଜିତି ଲୋକ ପ୍ରତିନିଧି ତୁନ ପଡ଼ି ବସନ୍। ଆର୍ ଭୋଟରକର ଅବସ୍ଥା ଯେନକେ ସେନେ ରହିଯାଏସି। ଇହାଦେ ଜିଲ୍ଲାର ଛଅଟା ବ୍ଲକର ବହୁତଟେ ଗାଁ ଛିନା ଛିନା। ଘରେ ଘରେ ବୁଢ଼ା ବୁଢ଼ୀ ଆର୍ ପିଲାମାନକୁ ଛାଡ଼ିଦେଲେ କେହି ନାଇଁ। ପ୍ରଚାର ଚାଲିଛେ, ହେଲେ ଭୋଟର ନାଇଁନ। ବଲାଙ୍ଗୀରରୁ ଦେଖମା ଆମରି ଗ୍ରାଉଣ୍ଡ ଜିରୋ ରିପୋର୍ଟ, ଭୋକ ବନାମ ଭୋଟ। ଗାଁ ଗାଁନେ ଇହାଦେ ଜମୁଛେ ପ୍ରଚାର, ଗର୍ଜୁଛେ ଜିନ୍ଦାବାଦର ନାରା। କେନ୍ଠାନେ ନିର୍ବାଚନୀ ସଭା ତ ଆର୍ କେନ୍ଠାନେ ଡୋର ଟୁ ଡୋର କ୍ୟାମ୍ପେନ୍। ଭୋଟରକର ମନ୍ ଜିତବାର୍ ଲାଗି ରକମ ରକମର ପ୍ରଚାର କରୁଛନ୍ ପ୍ରାର୍ଥୀ ଆର୍ ନେତା। ହେଲେ ଦେଖୁନ୍, ବଲାଙ୍ଗୀର ଜିଲ୍ଲାର 14ଟା ବ୍ଲକନୁ ଦାଦନ ଏରିଆର ଛଅଟା ବ୍ଲକର ଗାଁ ଇହାଦେ ଛିନା ଛିନା। ଘରେ ବୁଢ଼ା ବୁଢ଼ୀ ଆର୍ ସାନ୍ ଛୁଆମାନକେ ଛାଡ଼ିଦେଲେ ସଭେ ବାହାର ରାଇଜକେ ଦାଦନ ଖଟି ଯାଉଛନ୍। ବହୁତଟେ ଘର୍ ଥି ତାଲା ପଡ଼ିଛେ। ଇ ସବୁ ଭିତରେ ଇଠାନେ ଅପହଞ୍ଚ ସରକାରୀ ଯୋଜନା। ଇହାଦେ ଭିଲ୍ କେତନି ଲୁକ୍କୁ ସରକାରୀ ଯୋଜନା ଥି ନା ଖଣେ ଘର୍ ମିଲିଛେ, ନା କାର୍ଡଟେ ପାଇଛନ୍। ଇଆଡ଼େ ଯେ କାମ୍ ବୁତା ଅଭାବନୁ ବଛରକର 8 ମାସ ବାହାରକେ ଯାଉଛନ୍ ଦାଦନ ଖଟି। ବେଲେ ମୋର୍ ପୁଅ ବୋହୂ ସବ୍ ଭାଗି ଯାଇଛନ୍, ଆରୁ ଆସତ୍ ନେଇ ନା, ଆଦ୍ରାରେ ଯାଇଛନ୍ ଇଟ୍ ବନି। ଆଜ୍ଞା, ଇଛନ୍ ମୁଇଁ ଭୋଟ୍ ନାଇଁ ଦିଆନା, ମୋର୍ ନାତି ପୁତିକେ ଜଗି କରି ଅଛେ, ଆର୍ ମୋର୍ ଘର୍ ଦୁଆର୍ ନେଇ ନା। ଭୋଟ୍ ଦେଲେ ବେଲେ ଜିତିଗଲେ ଆର୍ ସେଟା ନାଇଁ ଶୁନତ୍ ନା। ଜୁହାର୍ କଲେ ବି, ଆମକେ ଜୁହାର୍ କରି ଆଏବେ ଇହାଦେ, ଆମକେ ଇଟା ଘର୍ ବନେଇ ଦେମୁ, କାମ୍ ବହରେଇ ଦେମୁ ବଲବେ, ଆରୁ ରୋଡ୍ ବହରେଇ ଦେମୁ ବଲବେ, ଠକି ଦେବେ। ଜିତିଗଲେ ନାଇଁ ଶୁନତ୍ ନା ଆଜ୍ଞା ଆମର୍ କଥା। ମୁଇଁ ଏକଲା ଅଛେଁ ଆର୍ ବାକି ଲୋକ୍ ସବୁ ଯାଇଛନ୍ ଛୁଆ ପୁତା ନେ। ଜବ୍ ପଇସା ଦୁଟା ପାଇଲେ ତ ଉଧାର ବାଟ୍ ଛୁଟି ପାରମୁ, ସେଥିର୍ ଲାଗି ଯାଇଛୁଁ ଆଜ୍ଞା। ଭୋଟ୍ ହେଲେ ସେଟା ଦେମୁ ବୋଲସନ୍, କାଣା ଦେମୁ? ଏନେ ଟଙ୍କା ମିଲବା, ସେନେ ଗାଏ ମିଲବା, ସେନେ ଛେଲ୍ ମିଲବା, ସେନେ ଚଉଲ୍ ମିଲବା, କେନେ କାଗଜ ପତର୍ କଲ, କିଛି ନି ମିଲେ ଆଜ୍ଞା। ମିଲଲେ ଆରୁ ଯାଏତୁଁ କାଏଁ? 80 ଦଶକନୁ ବଲାଙ୍ଗୀରେ ଗରିବୀ ହଟାଓ ନାରା ସାଙ୍ଗେ ରହିଛେ କେତନେ ସରକାରୀ ଯୋଜନା। କେବିକେ ଯୋଜନାନେ ଭିଲ୍ ମାଲ ମାଲ ସରକାରୀ ଯୋଜନା। ହେଲେ ଏବ୍ ତକର୍ ଭିଲ୍ ଲୁକଙ୍କର ସାମାଜିକ କି ଆର୍ଥିକ ବିକାଶ ହେଇ ନାଇଁ ପାରି ଇଠାନେ। ଯାହା ଲାଗି ଇହାଦେ ଭିଲ୍ ଲୁକେ ବଇନା ନେଇକରି ବନ୍ଧା ପଡୁଛନ୍ ଆର୍ ଦାନା ଲାଗି ଦାଦନ ଖଟୁଛନ୍। ସରକାରୀ ଯୋଜନା ବାଟବନା ହେଉଥିଲା ବେଲେ ଦାଦନ ଚାଲାଣ ନେ ଭିଲ୍ ସରକାରୀ ଅଧିକାରୀଙ୍କର ଦୋ ନମ୍ବରୀ କାମ ହେଉଥିବାର ଅଭିଯୋଗ ହେଇଛେ। ସରକାରୀ ରିପୋର୍ଟ ହିସାବେ ମାତ୍ର 1,04,898 ଜଣ ଦାଦନ ଖଟି ଯାଉଥିଲା ବେଲେ ବିନା ପଞ୍ଜୀକରଣ ଥି ଯାଇଥିବାର ଦାଦନଙ୍କର ହିସାବ ନାଇଁ। ହେଥିର୍ଲାଗି ସରକାରୀ ରିପୋର୍ଟ କହୁଛେ, ବଲାଙ୍ଗୀର ଜିଲ୍ଲାର ଛଅଟା ଦାଦନ ଏରିଆର ବ୍ଲକନୁ 20ନୁ 30% ଲୋକ୍ ଭୋଟ ଦେଇ ନାଇଁ ପାରନ୍। ସିଆଡ଼େ ଦାଦନନୁ ଫିରି ଆସି ଭୋଟ ଥି ସାମିଲ ହେବାର୍ ଲାଗି ସଚେତନ କରାହଉଛେ ବୋଲି କହିଛନ୍ କଲେକ୍ଟର। ଆକ୍ଚୁଆଲି ଅଭାବରୁ ପଡ଼ିକରି ତ ଲକ୍ଷାଧିକ ଲୋକ ଦାଦନ ଖଟିବାର୍ ଲାଗି ଯାଉଛନ୍। ଆଉ ଯେତେବେଲେ ଇଲେକ୍ସନ୍ ଆସୁଛେ, ସେମାନେ ନିଜର ସାମ୍ବିଧାନିକ ଅଧିକାର ଭୋଟ ଦେବାରଟା ସେଥିରୁ ବଞ୍ଚିତ ହେଉଛନ୍। ଲକ୍ଷ ଲକ୍ଷ ଲୋକ ଯଦି ବଲାଙ୍ଗୀର ଜିଲ୍ଲାରୁ ପ୍ରତିବର୍ଷ ଯାଉଛନ୍, ପ୍ରତିଥର ଇଲେକ୍ସନ୍ ଆସିଲେ ଗୋଟେ ଚର୍ଚ୍ଚା ହେସି, କିନ୍ତୁ ଆଗକୁ ତାର୍ ଲାଗି ନା ପ୍ରଶାସନ ନା ସରକାର କେହି ଦୃଷ୍ଟି ଦଉଛନ୍। ଏଇଟା ଗୋଟେ ବହୁତ ଦୁଃଖର କଥା। ଡେଫିନେଟଲି ଆମର ଜିଲ୍ଲା ପ୍ରଶାସନ ତରଫରୁ ଏବଂ ଯେଉଁ ବ୍ଲକ ଲେଭେଲ ଅଫିସିଆଲ୍ସ ମାନେ ଅଛନ୍ତି, ସେମାନେ ମିଟିଂ କରିଛନ୍ତି। ପଲିଟିକାଲ ପାର୍ଟି ଏବଂ କ୍ୟାଣ୍ଡିଡେଟ୍ସ ମାନଙ୍କୁ ବି କୁହାହେଇଛି। ସେମାନେ ତାଙ୍କର ଗାଁରେ ସଫିସିଏଣ୍ଟ ଆୱାରନେସ୍ ପ୍ରୋଗ୍ରାମ ବି କରାହେଉଛି, ଲୋକମାନଙ୍କୁ ମୋଟିଭେଟ୍ କରାହେଉଛି ଯେ ସେମାନେ ଆସିକି ତାଙ୍କର ମତଦାନ ଦେବେ, ସୋ that ଏଇ ଯେଉଁ ଡେମୋକ୍ରାଟିକ୍ ପ୍ରୋସେସ୍ ଅଫ୍ ତାଙ୍କର ଯେଉଁ ସବୁ ବିଭିନ୍ନ ଯେଉଁ ୱାର୍ଡ ମେମ୍ବର, ସରପଞ୍ଚ ଏମାନେ ସବୁ ଚୟନ ହେବେ, ସେଟା ଆହୁରି ଭଲ ହେବ, ଫ୍ରି ଆଣ୍ଡ ଫେୟାର ଆହୁରି ଇଲେକ୍ସନ ହେଇପାରିବ। ବଏନା ନେଇକରି ବନ୍ଧା ପଡ଼ିଥିଲେ, ଦାନା ଲାଗି ଦାଦନ ଗଲେ, ଇହାଦେ ଭୋଟ ଦେବା କିଏ? ପରିସ୍ଥିତି ଆର୍ ପରିବେଶକେ ଦେଖଲେ ଯେ କେହି ବି କହେବା, ଇନେ ଭୋକର୍ ଆଘେ ଫିକା ଫିକା ଭୋଟ। କଣ୍ଟାବାଞ୍ଜିରୁ ଅନ୍ତିମ, ପାଟନାଗଡ଼ରୁ କରୁଣାକର ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ସମୟ ସରିଛେ, ଫିର୍ ଦିନ କେନେ ରଖମା। ଏତକା ଖବର ଲାଗି ଆମକେ ଲଗନ କରୁନ୍ ଆମର ୱେବସାଇଟ୍ otvkhabar.in। ଜୁହାର।